ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ବହଛନ୍ତି କୃଷ୍ଣ ମାୟାରେ ଯେ। ହ୍ୟାଲୋ। ଛାଡ଼ିନ ଗୃହ ବ୍ୟାପାର ଯେ। ଆଗୋ ଏମନ୍ତ ସମୟ ଦୂତିକା ପ୍ରିୟରେ ଦୂତିକାକୁ, ଦୂତିକାକୁ ଦେଖି ହରଷ ମୁରଲୀଧର ଦୂତିକାକୁ। ଏ ଦେ, ମୋର୍ ବୁଆ। ମୁଇଁ ତ ସବକୁ ବାପା ବୋଲସି। ଆରେ, ଜନ୍ମ କଲା ବାପା ହଉଛନ୍ ବାପର ବାପା, ଇଟା ହଉଛନ୍ ଧର୍ମର ବାପା। କିଏ ରେ? ଯେ ବି ହେଇଥାଉ, ଘରକେ ଯେହେତୁ ଆଇଛନ୍, ସମ୍ମାନଟେ ଦେବା ନାଇଁ କେଁ? ଆଗୋ ବାବୁ, ଜୁହାରଟେ କଲି। ଭଲ ତ, ଉଠ, ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହଉ, ଦୂତୀ ଉଠ। ମାମୁଁ ଜୁହାର ରେ। ମାମୁଁ, ସମ୍ମାନ ଜୁହାର ଗୋ। ଆଗୋ, ହେ ନମସ୍କାର ହେଟା ଭଲ ନାଇଁ ସେ ଜୁହାର। ଆମେ ହଉଛୁ ଓଡ଼ିଆ ଲୋକ, ଜୁହାର। ଯଦି ଜୁହାର କଲୁ, କଲ୍ୟାଣଟେ ଦେବି ମା। କହ ତ। ଭଲେ ଥ, ତଲେ ଥ, ତମକୁ ପିଲା ଗୁଟେ ହଉ, ଆର୍ ଗର୍ଭବତୀ ଫେର ହେଇଥ। ଇଏ ପୁଅ। ହାଁ? ଆମେ ଗର୍ଭ ଫର୍ଭ ନାଇଁ। ଆସ। କାଁ ହେଲା ବାବୁ? ତମେ ମତେ ଡାକୁଥିଲ? ହଁ, ଦୂତୀ। କେଡ଼େ କାମେ? ଦୂତୀ ଗୋ, ଆଜି ମୋର୍ ମନର କଥା ତୁମକୁ କହବାର ଡାକିଲି ଦୂତୀ। ତମର ମନର କଥା? ହଏ। ଇଏ ବା, ତମର ମନ ଭିତରେ ଫେର କଥାଟେ ଅଛି? ହଏ ଦୂତୀ। କାଁ କଥା ଗୋ? ହେନ୍ତା ଶୋଇବାର କଥା ବୋଲେ। ଏ ମୋର ଗଉଡ଼ ପିଲା। ହଏ, ହଏ। ଏ ମୋର ନନ୍ଦର ବଲା। କାଁ କରି ଡାକୁଥିସ ରାତିର ବେଲା? ହଁ, କାଁ କରି ଡାକୁଥିସ ରାତିର ବେଲା? ଶୁଇ ନାଇଁ ହେଲା, ଚେତି ନାଇଁ ହେଲା, ଡାକ୍ ଶୁନି ଛାତି ମୋର ଦୁଲୁକି ଗଲା, ଏ ମୋର ନନ୍ଦର ବଲା। କାଁ କରି ଡାକୁଥିସ ରାତିର ବେଲା? ଓ, କାଁ କରି ଡାକୁଥିସ ରାତିର ବେଲା? ଓ, କାଁ କରି ଡାକୁଥିସ ରାତିର ବେଲା? କଲେ କଲେ ଶୋଇଥିଲି ପଲଙ୍କଟେ ମୁଇଁ, ସେଜ ସୁପତି ଛାଡ଼ି ଆସିତେ ଗୋ ଧାଇଁ। କଲେ କଲେ ଶୋଇଥିଲି ପଲଙ୍କଟେ ମୁଇଁ, ସେଜ ସୁପତି ଛାଡ଼ି ଆସିତେ ଗୋ ଧାଇଁ। ମିଛା ରାତି କାଜେ ପିଲା ଡାକୁଛ ଏକେଲା, ଡାକ୍ ଶୁନି ଛାତି ମୋର ଦୁଲୁକି ଗଲା। ଏ ମୋର ନନ୍ଦର ବଲା। କାଁ କରି ଡାକୁଥିସ ରାତିର ବେଲା? ହଁ, କାଁ କରି ଡାକୁଥିସ ରାତିର ବେଲା? ଆଗୋ ଦୂତିକା ବୋଇଲା ନନ୍ଦ ତନୟ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗା ଅବତାର ଯୋଗୀ ପାଙ୍ଗେ କି ଗୋପାଳ ଗଣି ଚୂଡ଼ା। ଆର୍ କରିବ କି ରାସ ଯାଏ ବସ ଭାବୁଛି ମୁଁ ଭାବୁଛି। ସଖୀ ଗୋପୀମାନେ ହେଲେ ନାଇଁ ଗୋ ଦୂତିକା। ତାକୁ ଉପାୟ କର ମୋହନ, ମନେ ସୁମରି ଧାତାଙ୍କ ବଚନ। ପଦେ ପଦେ ହସି କରନ୍ତି ତୁତି। ପଦେ ପଦେ ହସି କରନ୍ତି ତୁତି, ପଦେ ପଦେ ହସି କରନ୍ତି ତୁତି। କାହାଠାରେ ତୁମର ବଳିଛି ମତି, କାହାଠାରେ ତୁମର ବଳିଛି ମତି? ତା ପାଖକୁ ସତେ ମୁଇଁ ଗୋ, ସତେ। ତା ପାଖକୁ ସତେ ମୁଇଁ ଗୋ, ଯିବି ତ ମୁଇଁ, ଦେବି ଭେଟାଇ, ଦେବି ଭେଟାଇ, କା କଲା କାନୁ ଗୋ। ତ ବାବୁରେ ଦିଲୀପ, ଦୂତୀ କହିଦେବା। କହିଦେ। ଆରେ ଜହରେ ଦୂତୀ ନବୀନା। ଆରେ ଯାହା କଲା ମତେ, ଯାହା କଲା ମତେ, ଯାହା କଲା ମତେ ନବ ନବୀନା ଗୋ। ଜହରେ ମୋର ଦୂତୀ ନବୀନା, ଦୂତୀ ନବୀନା। ଯାହା କଲା ମତେ ନବ ନବୀନା ଗୋ, ଯାହା ଗୋ ମୋର ଦୂତୀ ନବୀନା, ଦୂତୀ ନବୀନା। ଦୂତୀ ଗୋ, କେନ୍ତା ହେଇଛେ ଜାନିଛ? କାଁ ହେଇଛେ ବୁଆ? ଆଗୋ ସଖୀ ମେଲେ ସେ ଯାଉଥିଲେ ଗୋ, ମତେ ଦେଖି ହସି କାନ୍ଦିଲେ ଗୋ, ମତେ ଦେଖି ହସି କାନ୍ଦିଲେ। ଆଗୋ, ଆଗୋ, ଆଗୋ। ଭଗବାନ ଦାଁତ ଦେଇଛେ ହସବାର୍ ଲାଗି, ଆଁଖ୍ ଦେଇଛେ ଦେଖବାର୍ ଲାଗି। ଲାଇନ୍ ମାରବାର୍ ଲାଗି। ଇ ଗାଁ ସତରେ ସବୁବେଲେ ଖାଲି ଲାଇନ୍ ମାରବି, ଲାଇନ୍ ମାରି ମାରି କେତେଟା ପଟ ପଟ ମରି ଗଲେନ, ଭୁସା ଭୁସି ହଉଛନ୍, ନାଇଁ ଦେଖବା। ଏ ମା, ବାବା ବୋଲେ। ହେ ଲାଇନ୍ ମାରି କରି ହେ ବାବାକେ ବି ତିହିଡୁଥିଲେ ନ। ଏ ମତେ ନେ ବାବାଜୀ ଗୋ ଜଲନ୍ତା ଗାଦି। ଏନ୍ତା କହଲା ଯେନ୍ତା ବଜେଇ ଦେଲେ ଯେ, ଏ ବିଚରା ନେବାକେ ବାଧ୍ୟ ହେଲା, ତାର ଜଟା ବି କାଟି ଦେଲା। ଏ ମା, ବାବା ବୋଲେ ଯଦି ହେନ୍ତା ହଉଛନ୍, ଆମେ ମାନେ କାଁ କରବୁ? ହଲ୍ ଧରବୁ। ବାବା, ବାବା, ବାବାର ପିଛା ପିଛା ଯାଉଛେ। ଆଗୋ ବାବାକେ ତ ତମେ ମାନେ ଶିଖଉଛ ଗୋ। ବାବା କରିଦେଇଛେ କାବା। ହଁ। ଦୂତୀ। ହଁ। ଆଗୋ ସଖୀ ମେଲେ ସେ ଯାଉଥିଲେ ଗୋ, ମତେ ଦେଖି ହସି କାନ୍ଦିଲେ ଗୋ, ମତେ ଦେଖି ହସି କାନ୍ଦିଲେ। ମୁଇଁ ଦେଖିଦେଲି ଗୋ ଦୂତୀ ସଜନୀ, ମୁଇଁ ଦେଖିଦେଲି ଗୋ ଦୂତୀ ସଜନୀ। କେନ୍ତା ହେଲା ଜାନିଛ, ଯେତେବେଲେ ମୁଇଁ ଦେଖିଦେଲି। ଆର୍ କାଁ ହେଲା ବୁଆ? ଲାଜେ ହେଲେ ପଡୁଥିଲେ ତ ଜନା ଗୋ। ଶୁଣ ଶୁଣ ଦୂତୀ ନବୀନା, ଦୂତୀ ନବୀନା, ଦୂତୀ ନବୀନା। ଦୂତୀ ଗୋ। ହଁ ଗୋ। ଆର୍ କାଣା ହେଲା ଜାନିଛ? ଆର୍ କାଁ ହେଇଛେ ବୁଆ? ଆଗୋ ଅନ୍ନ ଜଳ ମତେ ରୁଚୁଛେ ନାଇଁ ଗୋ। ଏ ବାହୋ। ଯାହା କଲା ମତେ ସପୁର ମୁହିଁ, ସପୁର ମୁହିଁ। ଏ ବା, ର, ର, ଇତାକେ ଅନ୍ନ ଜଳ ନାଇଁ ରୁଚୁଛେ, କରୋନା ହେଲାନ ରେ। ଏ ମା, ଖାଇ ସାରିଲେ ଭୋକ ନାଇଁ ଲାଗବାର କି? ହଁ, କାହାକି? ଇତାକେ? ହଁ। ଆର୍ ଶୁଇ ସାରିଲେ ଝୁମର ନାଇଁ ଲାଗବାର। ଶୁଇକରି ଉଠଲେ ଝୁମରା ନାଇଁ ଲାଗବାର। ଆର୍ କାହାକେ ଲାଗବା? ଆର୍ ଖାଇକରି ଉଠଲେ ଭୋକ ନାଇଁ ଲାଗବାର। ହେଟା ବଡ଼େ ବୋଲେ ତମକୁ ହେଟା କିର୍ମି ହେଇଛେ ଗୋ। କାହାକେ? ତମକୁ। ମତେ କାଏଁ କିର୍ମି ହେବା? ତମେ ତ କହୁଛ, ତମକୁ ନାଇଁ ହେତା କେଁ? ପିଲା କହୁଛେ। ଓହୋ। ଦୂତୀ। ହଁ ଗୋ। ଆଗୋ ଅନ୍ନ ଜଳ ମତେ ରୁଚୁଛେ ନାଇଁ ଗୋ। ଯାହା କଲା ମତେ ସପୁର ମୁହିଁ, ସପୁର ମୁହିଁ। ମରିଯିବ, ହେନ୍ତା ନାଇଁ ହୋ। ନିରଜ କହଗି ଆଗୋ ଦୂତୀ ସଖୀ, ନିରଜ କହଗି ଆଗୋ ଦୂତୀ ସଖୀ। ଯଦି ସେ ନାଇଁ ହେଲେ କେନ୍ତା କରମି? ନାଇଁ ହେଲେ ମରିଯିମି ମୁଇଁ ତାର୍ ବିନା। ଶୁଣ ଶୁଣ ଦୂତୀ ନବୀନା, ଦୂତୀ ନବୀନା, ଦୂତୀ ନବୀନା। ଦୂତୀ। ହଁ। ବୁଝି ପାରଲ କି ନାଇଁ ଗୋ? ନାଇଁ ବୁଝି ପାରବାର ଗୋ। ତମେ କାଣା ଟୋଟାଲି ବୁଝି ପାରଲ? କେଚ ମେଚ, ଏଚ ମେଚ ବୋଲଛ। ହେନ୍ତା କେଁ? ହଁ। ଭଲ କରି ଆଗ ଅକ୍ଷର ଗୋଲ ଗୋଲ ହଉ, ଧାଡ଼ି ପୁରା ଛାଟ ହଉ। ଆଚ୍ଛା। ହଁ। ତାପରେ ବୁଝି ପାରବ ନାଇଁ? ଆର୍ ଏଚ ମେଚ, କେଚ କେଚ ବୋଲବ ବୋଲେ ମୁଇଁ ହେଟା ବୁଝି ନାଇଁ ପାରେ। ବାବୁରେ, ଇ ଧୀରେ ଧୀରେ ଗୋ ମତେ ପାଗଳ କରିଦେଲାନ। ଏ ବା, ତମକୁ ନବରୂପାଲୀକେ ନେମି ହେନ୍ତା ନାଇଁ ହୋ, ନବରୂପାଲୀକେ ଗାଡ଼ି ଟିକେ ଦେବ ତ। ଇ ଧୀରେ ଧୀରେ ଗୋ ମତେ ପାଗଳ କରିଦେଲାନ। ଦୁଃଖ। ହେ ରାଧାର ଚକା ମୁହଁଟା ଗୋ ଦୂତୀ, ମୋର୍ ମନକେ ଚୁରେଇ ନେଲାନ। ରାଧା, ରାଧା, ରାଧା ବୋଲି ପାଗଲ ହେଇଗଲ କାଁ ଗୋ? କାଣା କପଲଉଛ, ଖାଦ୍ୟ ପାଇଲ କେଁ? ଦେଖୁଛ କାଣା କାଣା। ତମକୁ ଖାଦ୍ୟ ଅଭାବ ହଉଥିଲା, ହେଥିଲାଗି ପାଇଲ ଗୋ। ଏ ମା, ମୋରଟା ବି କହିଦେବୁ। ତମେ ବି ଭୁକେ ଅଛ। ମୁଇଁ ଗଲା। କାଁ କର, ତମେ ବି ଖାଇବ। ମା, ହେଟା ନାଇଁ। ହଁ? ମୋରଟା ସେ ବାଲ୍ଟି ଲାଗି। ହେନ୍ତା କେଁ? ହେ ରାଧାର ଚକା ମୁହଁଟା ଗୋ ଦୂତୀ, ମୋର୍ ମନକେ ଚୁରେଇ ନେଲାନ। ତମର ମନ ବି ଚୁରେଇ ନେଇଛି? ହଁ ଗୋ ଦୂତୀ। ଯଦି ରାଧା ନି ହେଲେ ଆଜି ଇ ଜୀବନ ରଖିର୍ କିଛି ଲାଭ ନାଇଁ ନ ଦୂତୀ। ମାଝି ଲାଗି ମରିଯିବ। ମାଝି ଲାଗି ମରବ। ଛି, ତମର ଜୀବନ ଧିକ୍ ଯାଉ ବୁଆ। ମାଝି ଲାଗି ମରବ। ଧୀରେ ଧୀରେ ଗୋ ମତେ ପାଗଳ କରିଦେଲାନ। ଧୀରେ ଧୀରେ ଗୋ ମତେ ପାଗଳ କରିଦେଲାନ। ଆଗୋ ଦୂତୀ। ହଁ ଗୋ। ହେ ରାଧାର ଚକା ମୁହଁଟା ଗୋ ଦୂତୀ, ମନକେ ଚୁରେଇ ନେଲାନ। ଚକା ମୁହଁଟା ଗୋ ଦୂତୀ, ଝୁମରା ଚୁରେଇ ନେଲାନ। ଲାଜେ ଲାଜେ ଗୋ ଲାଜେ ଲାଜେ, ଲାଜେ ଲାଜେ ଗୋ ଲାଜେ ଲାଜେ। ଯେତେବେଳେ ସଖୀଗଣ ଭିତରେ ମୋର୍ ରାଧା ମାଇ ଆସୁଥିଲେ, ମୁଇଁ କଦମ ଗଛ ତଲେ ବଇଥିଲି, ମୋର୍ ରାଧା ମାଇ ଯମୁନାକେ ଯାଇଥିଲେ। ଆହା। ଆସ୍ଲା ବେଲେ ଲାଜେ ଲାଜେ ହେଇକି ରହୁଥିଲେ, ବୁଝିଲ କେଁ? ଲାଜେ ଲାଜେ, ତମକୁ ଦେଖି ଲାଜେ ନାଇଁ ହେବା? ଯା ନା। ଯାହା ନା, ମୁଇଁ ନାଇଁ ଜାନା, ଗାନା ଗାହାନା। ବାବରେ, ଲାଜେ ଲାଜେ ହେଇ କରି ମାନି ମନକେ ଚୁରେଇ ନେଲାନ। ହେ ତର, ହେ ତର, ହେ ତର, ହେ ତର, ଚକା ମୁହଁଟା ଗୋ ଦୂତୀ, ଝୁମରା ଚୁରେଇ ନେଲାନ। ହେ ତର, ହେ ତର, ଚକା ମୁହଁଟା ଗୋ ଦୂତୀ, ମନକେ ଚୁରେଇ ନେଲାନ। ଟାଇମ ପଲେଇ ଯାଉଛେ। ମୋର୍ ରାଧା ମାଇକେ ଆନି ଦେବାର ତମକୁ ଡାକିଛେଁ। ଯ ଟିକେ ମୋର୍ ମାଇକେ ଆନି ଦେବ। ରାଧାକେ ବହୁତ ଭଲ ପାଏସ? ହଁ ଦୂତୀ। ରାଧାକେ ଯଦି ଭଲ ପାଏସ, ରାଧାକେ ନାଇଁ ଡାକତ, ମତେ କାଁ କରସେ? ଦୂତୀ, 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 ଆସ ଗୋ ଦୂତୀ ବୋଲି ଡାକୁଥିଲ। ତମକୁ ଲାଜ ଲାଗ୍ସି କାଁ? ମତେ ଲାଜ ଲାଗ୍ସି। ଯ ଗୋ ଦୂତୀ। ଭଣ୍ଡ କଥା କୁହରେ ପାଷାଣ୍ଡ, ପ୍ରହର କରୁଛି ସମାଲ କାଣ୍ଡ। ତା ବାଜିଲା ହେବୁ ରୁଣ୍ଡ ଗୁଣ୍ଡ। ସେ ଗାଈ ହେନ ତାଲିକା ଯୋଉ ବଲେ କି ଛାଡ଼ିବ ଷଣ୍ଢ। ବାବୁରେ ଦିଦି। ଦୂତୀ କାଁ ବୋଇଲେ? ହାଁ? ଭଣ୍ଡ କଥା କହୁଛେ ରେ ପାଷାଣ୍ଡ। ହଁ। ପ୍ରହାର କରୁଛି ସମାଲ କାଣ୍ଡ। ତୋର କୁଣ୍ଡ ଗୁଣ୍ଡ ବୋଲେ। ଦିହେଁ ବାଜିଲେ ହେବୁ ରୁଣ୍ଡ ଗୁଣ୍ଡ। ହଁ। ତୁଇ ଗାଈ ହେଇନ ତାଲିକେ ଚାଲୁଛୁ। ହଁ। ଭଲେ କି ଛାଡ଼ିବ ଷଣ୍ଢ। ବୋଇଲେ ମୁଇଁ ଗାଏ? ହଁ। ମୁଇଁ ଗାଏ? ତମେ ଷଣ୍ଢ? ବିଲକୁଲ। କାଏ ଷଣ୍ଢ? ବିଦ୍ୟାର ଷଣ୍ଢ। ମାଇ, ମାଇ ଷଣ୍ଢ। ଆରେ ବିଦ୍ୟାର ଷଣ୍ଢ, ଯେତେ ବିଦ୍ୟା ମୋର ଦେହ ଅଛି। ସେଥିଲାଗି କବିମାନେ ପଦେ ଲେଖିଲେ ବାବୁରେ। ମାଝି ମାନଙ୍କର ପୁରାଣ। ଆରେ ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗ କଥା। ଆହା। ଆରେ ଅଜ୍ଞାନୀ ଜାଣିବ କାହିଁ? ଆହା। ମାଙ୍କଡ଼ କି ଜାଣେ ନଡ଼ିଆ ସ୍ୱାଦ? ସଜନୀ ଗୋ, ଆର୍ କୁକୁର ଖାଉଛି ଦହି। ରାଧେ ଶ୍ୟାମ। କଥା ବୁଝି ପାରଲ? ମୁଇଁ କୁକୁର। ତମର କଥା ଏନ୍ତା ଯାଉଛେ। ମୁଇଁ ମାଙ୍କଡ଼। ତମର କଥା ଏନ୍ତା ଯାଉଛେ। ସମଝିନି ବଲେ କୋ ଇଶାରା କାଫି ହେ। ମତେ କହେଲା ତମର କଥାକେ କହୁଛେ। ତମର କଥାକେ କହୁଛେ। ତମକୁ କହେଲେ ଖିଚବ ନାଇଁ, ମିର୍ଚା ଟୁପଲି ଓନେ, ଆମେ କହେଲେ ଚର ଚର ଆସି, ତମେ କହେଲେ ବନେ। ଏଡ଼େ ବ୍ରହ୍ମ ଜ୍ଞାନୀ ଥିଲ ଗୋ କହ୍ନେଇ, ବଙ୍ଗ ଦେଶେ ତୁମେ ରହି। ଫେର୍ ତମକୁ କହେଲେ ପେଟ୍ ବାଲାକେ ଚିଆଁସି, ସକଲେ କମ୍ପ୍ଲେନ କରସି। ତମକୁ ଯଦି ହାୟ ଲାଗୁଛେ, ଆରେ, ଶୁନ, ଚିଆଁବା ବଲେ ଉଚକି ହେବ। ଗୁଟେ କଥାଟେ ଅଛେ, ତୁତି, ତମକୁ ଯଦି ଭଲ ଲାଗୁଛେ, ଆମକୁ ଖରାପ କହି। ମତେ ତ ଭଲ ଲାଗବା ସତ। ଚାଲୁ। ସତ କହିବାକୁ କିଆଁ ଡରିବି, ସତ କହି ପଛେ ମଲେ ମରିବି। ବାବାଟା କାଏଁ ଲୁକଲା କେଁ? ନାଇଁ ଲୁକି। ପୁରା ସବ୍ ଯେତେ ୟୁଟ୍ୟୁବ ବାଲା ଅଛ, ସବ୍ ବାବାଟା ଖାଲି ଦେଖେଇଦେବେ। କୁଷ୍ଠଟା ଯେନ୍ତା ଇନ ବିଖ୍ୟାତ କରବେ। ଏଡ଼େ ବ୍ରହ୍ମ ଜ୍ଞାନୀ ଥିଲ ଗୋ କହ୍ନେଇ, ବଙ୍ଗ ଦେଶେ ତୁମେ ରହି। ପଚାରୁ କରି ତ ଶୁଖି ଯାଉଛେ, ସୋନାଇ ପାଉଛୁ ତୁଇ। ସୋନାଇ ପାଉଛୁ ତୁଇ ରାଧା କୃଷ୍ଣ, ସୋନାଇ ପାଉଛୁ ତୁଇ। ସୋନାଇ ପାଉଛୁ ତୁଇ ରେ କହ୍ନେଇ, ସୋନାଇ ପାଉଛୁ ତୁଇ। ବାବୁରେ, ତୁତି କାଁ କାଁ ବଏଲେ ବୁଝି ପାରଲ ଭାଇ? ତମକୁ ଟିକେ ସରମ ଲାଗବାର କଥା। ତମକୁ ଲାଜ ଲାଗବାର କଥା ଆଜ୍ଞା। ମତେ ସରମ, ମତେ ଭୁର୍ତାବେ, ମୁଇଁ ଭୁର୍ତେଇ ଦେମି। ସଖା, ସେଥିରେ ବାବୁରେ, କାଣା ଅଛେ? ତୁତି କହେଲେ କାଁ ବଲି? କାଁ ବଏଲ ଗୋ ଆମକୁ? ବେସୁଆ ବଲି, ଚୋର ବଲି, ଚୋଠା ବଲି। ଚାଲନି କହୁଛେ ସୁଜିକେ, ତୋର ପଜାରେ କଣା। ଯେ ଚାଲନିରେ କେତେଟା କଣା ଅଛେ ନାଇଁ ଗନବାର ତେ। ଦିନେ ଗନବ ଟିକେ, ଆର୍ ସୁଜିକେ କହେବ। କାଁ ହେଲା ଯେ ବୋ? ସଖା। ଆରେ କୃଷ୍ଣ କି ନାଇଁ 16,000 ଗୋପ ନାରୀକେ ଫସେଇ ଦେଲା, ରସେଇ ଦେଲା ଯେ କିହେ କମ୍ପ୍ଲେନ ନାଇଁ କଲେ। ବାବା ଗୁଟେ ଟୁକେଲ ଗୁଟେକେ ଧରିକିରି ପଲାଲା ଲଗେ ସବେ କମ୍ପ୍ଲେନ କରିଦେଲେ। ଦେଖ ତ ବୁଆ, ତୋରଟା ଦିଲ ଆରୁ ଆମରଟା କେ ତରବୁଜ କେ? ତ ବାବୁ, ତ କାଣା ହେଇଛେ? ତାକର ଦେହେ ଅଛେ ଏତ୍କି ମାଛି, ଇମାନେ ଲୁକେଇ ଦଉଛନ୍ ବାଛି। ଆର୍ ସୁଜନ ଲୋକକୁ କୁଜନ ନ ରୁଚେ, ଆର୍ ମୂର୍ଖକୁ ନ ରୁଚେ ବେଦ। ଆର୍ ସୁଜନ ଲୋକକୁ କୁଜନ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ବିଟପା ସ୍ତ୍ରୀକୁ ପୁରୁଷ ନ ରୁଚେ, ବାଞ୍ଝ କି ଜାଣିବ କୁଲ ପ୍ରସବ। ମୁଇଁ ବିଟପା ନାରୀ। ସଖା। ମୁଇଁ ବିଟପା ନାରୀ କେ? ସଖା ନାଇଁ ବୋ। ବାବୁରେ, ମୁଇଁ ବିଟପା ନାରୀ। ସୁଜନ ଲୋକକୁ କୁଜନ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ବାବୁରେ, ଯଦି ମୂର୍ଖ ଗୁଟେ ଆଘେ ବହି ଧରେଇ ଦେବୁ, ସେ କାଁ କରବା? କାଁ କରବା? ମୂର୍ଖକୁ ନ ରୁଚେ ବେଦ, ବିଟପା ସ୍ତ୍ରୀକୁ ପୁରୁଷ ନ ରୁଚେ, ବାଞ୍ଝ କି ଜାଣିବ କୁଳ ପ୍ରସବ। ବିଟପା ସ୍ତ୍ରୀ ବେଲେ ବୁଝି ପାରୁଛ? ଇନ ମଲମଲ, ସେନ ମଲମଲ, ତୁମେ ଗୁଟେ ପୁରୁଷରେ ରହବ କେନ୍ତା କରି? ଏକ, ଯଦି ବାଞ୍ଝନଟେ ହେଇଛ ତମେ, ତମେ ଛୁଆ ଜନ୍ମ କରିଛ ଜାନବ କେତେ ନାଇଁ, ମୁଇଁ ବାଞ୍ଝନଟା। ଏ ମତେ କଥା ପଦେ କହେବୁ ବୁଝାଇ। ଏ ମତେ କଥା ପଦେ କହେବୁ ବୁଝାଇ ଗୋ ମୋର ଦୂତୀ ସହି। ମୋର ମନରେ ସନ୍ଦେହ ଲାଗଗି। ମିଶଲଉଛ? ଆର୍ କାଁ ସେ କରବା? ଏ ମତେ କଥା ପଦେ କହେବୁ ବୁଝାଇ। ମତେ କଥା ପଦେ କହେବୁ ବୁଝାଇ ଗୋ ମୋର ଦୂତୀ ସହି। ମୋର ମୋର୍ ମନରେ ସନ୍ଦେହ ଲାଗଗି। ଷ୍ଟାର୍ଟ ହେଲା ବେଲା ଦେଖୁ ତା। ଆହା। ବୋତଲ ପାନି ସରିଯିବା। ପିଇବାର ଖାଇବାର ଟାଇମ ମନା। ତ ବାବୁରେ, ଆଗ ଭୈରବକେ ବିହା ହେଲୁ, ଆର୍ ଛୁଆ ପିଲା ନାଇଁ ପାଏଲୁ ଗୋ, ତୁଇ କେବେ ସୁଖ ନାଇଁ ପାଏଲୁ। ତ ଯେତେବେଲେ ଦୂତୀ ଭୈରବକେ ବିହା ହେଇଛନ୍, ତାକର୍ ମୁନସନ୍ ନାଁ କାଏଁ ନାଁ ହେଲା? ଭୈରବ। ଭୈରବ। ସଖା, ତମେ ସୁଖ କେଭେ ନି ପାଇବ ବାବୁରେ। କାଁ ହେଲା ଯେ? କାଁ ହେଲା ଯେ ସୁଖ ନାଇଁ ପାଇଲି? ତମେ ବିହା ହେବାର କେତେ ବର୍ଷ ହଉଥିଲା ତମେ ରାଣୀ ହେଲ? 4 ବର୍ଷ ହଉଥିଲା। ଦୂତୀ ବିହା ହେବାର 4 ବର୍ଷ ହଉଥିଲା। ବେଦି ସାଲୁ ମରି ଯାଉଛନ୍ ଯେ ସୁଖେ ରହୁଛନ୍, ଆର୍ 4 ବର୍ଷ ତକ୍ ସୁଖେ ନାଇଁ ରହି। ଯେ ରାଣୀ ହେଲ ତମେ ନାଇଁ କେ? ସଖା, ଦିନେ ଲକ୍ଷ୍ମୀଙ୍କର ଅଭିଶାପରୁ ଇ ମାନେ ରାଣୀ ହେଇଥିଲେ। ଅଷ୍ଟ ସଖୀ ରାଣୀ ହେଇଥିଲ ତମେ। ଯେ ଯେତେବେଳେ ରାଣୀ ହେଲେ ବାବୁରେ, ସଖା, ତାହାକୁ ଛୁଆ ପିଲା ନାଇଁ ହେଇଥାଇ। ନାଇଁ ହେଲା। ଯଦି ରାଣୀ ହେଇଗଲ, ଛୁଆ ପିଲା ନି ହେବାର ତମକୁ, ବାଞ୍ଝେନ୍ ହେବ କି ନାଇଁ? ହଁ, କହେସନ୍ କାଏଁ ଯେ। ପହେଲା ରାଣୀ, ତାପରେ ହେଲ ବାଞ୍ଝେନ୍। ଇଜ୍ଜତ କାଇଁ ନଉଛ? କାଇଁ ନେନି? କାଇଁ ଇଜ୍ଜତ? ସତ୍ କଥା କାଇଁ ଡରିବ? ହଁ। ଆର୍ ଯଦି ବି ଛୁଆ ପାଏଲ, ତାହେଲେ ବି ଟପି ହେଲ ଗୋ। ତୋର ବୁଆ ନ। ତାହେଲେ ବି ଟପି ହେଲ। ସଖା, ଯଦି ଦୂତୀ ତ ପତି ମରିଗଲେ, ତାର ଆଗରୁ ଛୁଆ ପିଲା ନି ହେଇଥାଇ। ପହେଲା ରାଣୀ ହେଲେ, ତାପରେ ବାଞ୍ଝେନ୍ ହେଲେ, ଫେର୍ ବି ଛୁଆ ପାଇଛେଁ ବୋଲୁଛ। ଯଦି ଛୁଆ ପାଇଛ, ପିଟପି ହେବ, ତମେ ଅଲଗା ମୁନୁଷ କରିଛ। ଠାକୁରେ। କେନ୍ ଠାକୁରେ? ଭରି ଦେଲେ ଠାକୁରେ। ତ ବାବୁ, କାଣା ହେଇଛେ? ଯଦି ଛୁଆ ପାଇଛ, ସେ ଛୁଆ ନାମ କହେବୁ ବୁଝାଇ, ସେ ଛୁଆ ନା ସେ ଛୁଆ ନାମ କହେବୁ ବୁଝାଇ, ସେ ଛୁଆ ନାମ କହେବୁ ବୁଝାଇ ଗୋ ମୋର୍ ଦୂତୀ ସହି। ଆର୍ ଗୋପପୁରେ କହେସନ୍ ଘଣ୍ଟା ଖାଇ। ତ ବାବୁ, ହଁ, ଠିକ୍ କହୁଛନ୍। ତମେ ବି ସାଙ୍ଗେ ଥିଲ କି ନି? ଦୁଷ୍ଟର ସବୁ ଛୁଆ ହେ। ହଁ। ଏ ନବ ନବୀନା, ଏ ସୁନା ବରନା, ଇନେ କହେବୁ ଗୁଟେ କଥାଟେ। ଇମାନକୁ ଏଇ ଖେଲମା ହେ। ଆଗ ଦୂତୀ ବୋଲି କରି ନା କିଏ ଦେଲା ତୋତେ? ଆମେ ବି ଦୁଇଟା ଅଛୁ, ଆମେ ଦୁଇଟା ଅଛୁ। ଆଗ ଦୂତୀ ବୋଲି ନା କିଏ ଦେଲା ତୋତେ? ଆଗ ଦୂତୀ ବୋଲି ନା କିଏ ଦେଲା ତୋତେ? ନବ ନବୀନା ସୁନା ବରନା, ମତେ କହ ଗୁଟେ କଥାଟେ। କାହାକେ ପିନ୍ଧବୁ? ଗାଁର ଛୁଆ ମରିଯିବୁ। ଏ ନବ ନବୀନା ସୁନା ବରନା, ଏ ମତେ କହ ଗୁଟେ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ ଗୁଟେ କଥାଟେ। ଆଗ ଦୂତୀ ବୋଲି ନା କିଏ ଦେଲା ତୋତେ? ଆଗ ଦୂତୀ ବୋଲି ନା କିଏ ଦେଲା ତୋତେ? ଆଗ ଦୂତୀ ବୋଲି ନା କିଏ ଦେଲା ତୋତେ? ନବ ନବୀନା ସୁନା ବରନା, ମତେ କହ ଗୁଟେ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ ଗୁଟେ କଥାଟେ। କିଏ ଦେଲା? କିଏ ଦେଲା? କେନ୍ ଗାଁନେ ଜନ୍ମ ହେଇଥିଲେ? ହଁ, ହଁ। ହଇ। ସଖା, ଆର୍ ଗୁଟେ କଥା କାଣା ଜାନିଛ? ଆର୍ କାଣା ଅଛେ? ଆଗୋ ମାତା ପିତା ନାମ ତୋର କହ ବୁଝାଇ ମୋର ଦୂତୀ ସଖୀ। ପତି ପୁତ୍ର ନାମ ଦେବୁ ବତାଇ ଗୋ, ଆଗୋ ମୋର ଚନ୍ଦ୍ରମୁଖୀ। ଆଗୋ ମାତା ପିତା ନାମ ତୋର କହ ବୁଝାଇ ମୋର ଦୂତୀ ସଖୀ। ପତି ପୁତ୍ର ନାମ ଦେବୁ ବତାଇ ଗୋ, ଆଗୋ ମୋର ଚନ୍ଦ୍ରମୁଖୀ। ଏ ନବ ନବୀନା ସୁନା ବରନା, ଆଜି କହେବୁ ଇ ବିନକା ବିନକା ନେ। ନାଇଁ ନା କହେମି, ନାଇଁ, ଡରି ଯିମି ତତେ। ମୁଇଁ ଡରସି। ବୀରେକେ। ବୀରେକେ ତମେ ବି ପେଁ କରବ, ମୁଇଁ ବି ଡରେ ନାଇଁ। ଡରି ଦେବ, କାଁ କରବ? ଗାଁ ନାମ ମହାଦେବ ପାଲି, ମୋର୍ ସାଙ୍ଗେ କୁଷ୍ଠ ନାଇଁ ହେବୁ ଚାହାଲି। ଚନ୍ଦରପୁର ଏନ୍ ମୁଇଁ। ଏନ୍ତା କଥାଟେ କହିଦେମି ତ ଲୁହଙ୍ଗି ଥି ଚିରକି ପକାବୁ ତୁଇ, ମୁଇଁ ଡରେ ନାଇଁ। ଆରେ ଲାଗ ଦେଇ କରି ଆସି ଲାଗ ଲାଗେ ନାଇଁ। ବାବୁରେ। ତାଟା ଶ୍ରୀମୁଖ ଆମର ଥୁତ ନା। ସଖା। ହାଁ? ସେଥିରେ କଥାରେ ଅଛି କାଁ ବୋଲି ଜାଣିଛୁ? କାଁ ଅଛି? ହାଁ? ହଁ। ବାବୁରେ। ଓ। ଆଗୋ ପିଢ଼ି ଦଲା ଲେଖେ ଦେମି ମୁଇଁ ଦଲି। ଆଗୋ ପିଢ଼ି ଦଲା ଲେଖେ ଦେମି ମୁଇଁ ଦଲି ଗୋ। ଏ ଦୂତୀ କେତେ ହେସୁ ମଲମଲି ରେ, ଦୂତୀ କେତେ ହେସୁ ମଲମଲି। ଏକଲା ଥିଲି ଏ ଡରୁ, ଦି ବହନୀ ଅଛନ୍। ବେଲି ଦେମୁ। ହଁ, ୟେସ୍। ଆଗୋ ପିଢ଼ି ଦଲା ଲେଖେ ଦେମି ମୁଇଁ ଦଲି। ଆଗୋ ପିଢ଼ି ଦଲା ଲେଖେ ଦେମି ମୁଇଁ ଦଲି। ଆଗୋ ପିଢ଼ି ଦଲା ଲେଖେ ଦେମି ମୁଇଁ ଦଲି ଗୋ। ଏ ଦୂତୀ କେତେ ହେସୁ ମଲମଲି, ମୋର୍ ଧନ କେତେ ହେସୁ ମଲମଲି। ଏ ଦୂତୀ କେତେ ହେସୁ ମଲମଲି, ରେ ଦୂତୀ କେତେ ହେସୁ ଚାହାଲି। ସଖା, ଆଗୋ ମୂଷା ହେଇ ବିଲେଇ ସାଙ୍ଗେ କରୁଛୁ ତୁଇ ରଣ। ଆଖି ରେ ସଜନୀ ଭାଙ୍ଗି ଦେମି ଆଜି ତୋ ଟାଣ। ତ ମୂଷା ପଟେ ଆସିକରି ବିଲେଇ ସାଙ୍ଗେ ଯୁଦ୍ଧ କରବା। ମୂଷାକେ ଯୁଦ୍ଧ କରୁଛୁ। ହେନ୍ତା ମୂଷା ପଟେ ହେଇକରି ଆଗୋ ମୂଷା ହେଇ ସାପ ସାଙ୍ଗେ କରୁଛୁ ତୁଇ ରଣ। ଦେଖୁଥା ରେ ସଜନୀ ଭାଙ୍ଗି ଯିବା ଆଜି ତୋ ଟାଣ। ଯଦି ମୂଷା ପଟେ ବିଲେଇ ସାଙ୍ଗେ ଯୁଦ୍ଧ କରବା, କିଏ ଜିତବା ଟିକେ ବିଚାର କର। ସାପକେ ତ ମୂଷା ନାଇଁ ଡରେ, ଆର୍ ହେ ବିଲେଇକେ କାଁ ଡରେ? ସାପକେ ବି ଦଲ ଦଲ ଗଲ ଗଲ କରି ଖାଇଦେସି, ସୁର ପାସ। ଏ ସାପ କଥା ଛାଡ଼। ସଖା, ଏଇଟା ଲେଖିଛେ ନିରଜ ଭାଲି ଭାଲି। ଏ ଦୂତୀ କେତେ ହେସୁ ଚାହାଲି ରେ, ଦୂତୀ କେତେ ହେସୁ ଚାହାଲି। ଆରେ ପିଢ଼ି ଦଲା ଲେଖେ ଦେମି ମୁଇଁ ଦଲି। ଆରେ ମୁଇଁ ଛାଡ଼ବି। ଆଗୋ ପିଢ଼ି ଦଲା ଲେଖେ ଦେମି ମୁଇଁ ଦଲି ଗୋ। ଏ ଦୂତୀ କେତେ ହେସୁ ଚାହାଲି, ମୋର୍ ଧନ କେତେ ହେସୁ ଚାହାଲି। ଯଦି ଜାନିଛ କହ, ଆର୍ ନାଇଁ ଜାନିବାର ବି କହିଦିଅ। ନମସ୍କାର। ଗେମଟେ ଲାଗଲି। କାଣା? ଗେମଟେ ଲାଗଲି, ନମସ୍କାର। ହେଟା ନାଇଁ ହୋଏ। ବାଃ। ମା, ତମେ ପରା ଧୁତି। କାଣା ହେଲା ଯେ? କି ଧୁତି? ଆଗୋ ଲୋହି ଦେଲେ ସମୁଦ୍ର ପାର ହେସି। କହ ନାହେଲେ ଆର୍ ଲଦି ଦେମି, ଉଠି ନି ପାର। ଆର୍ ଲଦବୁ? ହଁ। ବାଃ। ସତେ ତୋର ବୁଆର ଖାଇଥିଲି ଭାଇ ଲାଗୁଛି। ନାଇଁ, ଇନେ ଚୁରା ଛିଟକା। ଶୁଣ, ଶୁଣ ମନ ଗୋ, ମୋହର ବଚନ, ଶୁଣ, ଶୁଣ ମନ ଗୋ, ମୋହର ବଚନ। ହଏ। ଶାରଦା ଅଟନ୍ତି ମୋହର ମାତା, ବିଶ୍ୱ ଅଟନ୍ତି ମୋହର ପିତା ଯେ ଭୈରବ ମୋହର ପତି। ଧନ୍ୟବାଦ ଗୋ। କାଁ ହେଲା ଯେ? ମତେ ଧନ୍ୟବାଦ ଦେବା ଲାଗି ତ କହୁଛେ। ତାପରେ ଦିନେ କାଣା ହେଇଥିଲା ଜାନିଛୁ? କାଁ ହେଲା? ଆମକୁ କାଁ ବୋଲିଥିଲ ତମେ? କାଁ ବୋଲିଥିଲି? କାଁ ବୋଲିଥିଲ? ହେସୁଆ ବୋଲିଥିଲ ନାଇଁ? ହଁ। ସଖା, ଗୁଟେ ବହିର ପ୍ରମାଣ ଅଛି, କାଁ ବୋଲି ଜାନିଛ? କାଁ ବୋଲି, କାଁ ବୋଲି? କୃଷ୍ଣକେ 6 ବର୍ଷ ହେଲା ବେଲକେ ହଁ, ହଁ। ଦୂତୀକେ ହଉଥିଲା 50 ବର୍ଷ। ଆର୍ ଗୁଟେ ବହି ପ୍ରମାଣ ଦେଇଛେ କାଁ ବୋଲି? କାଁ ବୋଲି? ସଖା, କୃଷ୍ଣକେ 8 ବର୍ଷ ହେଲା ବେଲକେ ହଁ, ହଁ। ଦୂତୀକେ ହଉଥିଲା 50 ବର୍ଷ। ମତେ ମୁଡ଼ିଆ ମାରବାର କଥା କି ନି? ସଖା, ହଁ। ଯଦି 50 ବର୍ଷ ଦୂତୀକେ ହଉଥିଲା, କିଏ କାହାକେ ଖରାପ କାମ ଶିଖାଲା ତମେ କହ? ମାଷ୍ଟର ହେଲେ ତ ଶିଷ୍ୟମାନେ ପାଠ ପଢ଼ବେ ଯେ, ହେଟା ତ ଜାଣ। ଆମକୁ କେନ୍ତା କହେଲ ଫେରି? ଏକ୍ଚୁଆଲି, ଦୂତୀକେ କୃଷ୍ଣ କାଁ ମାନ୍ୟ କରୁଥିଲା? ହଁ, ନାତି ବୋଲୁଥିଲା। ହଁ, ମାଉସୀ ବୋଲୁଥିଲୁ ବୋ। ନାତି ବୋଲୁଥିଲା। ମୁଇଁ ଦୂତୀକେ ଆଇ ମାନ୍ୟ କରସି। ମତେ ବୋଲବେ ନାତି। ଆଇ ବୋଇଲେ ବୁଢ଼ୀ ନା ଆଇ। ହୟ, ହୟ। ମତେ କାଁ ବୋଲବେ? ନାତି ବୋଲବେ। ନାତିଆ। ତ କିଏ କାହାକେ ଶିଖେଇଛେ ପହେଲା ତମେ ନିଜେ ଭାବ। ଇ କବାର୍ କିଏ ଶିଖେଇଛେ? ଯଦି ମାଷ୍ଟର ପାଠ ନାଇଁ ପଢ଼ାବେ ବେଲେ ଶିଷ୍ୟମାନେ କେନ୍ତା କରି ନାଇଁ ବୋ, ତୁଇ ହେଲେ ବି ଭେସୁଆଟା ଭାଇ। ହେ କି ନି? ହେ କି ନି? ହଁ, ସତ୍ କହିଲେ ଚିଉଁଛି। ଏକ୍ଚୁଆଲି, ଦେଖସି ଯେ ଭୋଟ କଲେ ନି କେଁ, ମାଝି ଟୁକେଲ ବେଶୀ ଭୋଟ ଆବେ। କାରଣ କାଣା କହ ତ? ଦେଇଛୁ ନୁନ୍ ଲଗେଇ ଆର୍ କାଣା ନାଇଁ କହେବୁ? ନାକେ କାନେ କେତନି କେତେ। ହଁ। କୁଟ କୁଟ କରି ଗହନା କଲେ ବି ଯାହାକେ ଯେତେ। ତମେ ପିଲାମାନେ ଦେଖ ଫୁଡେଇ ହେଇଛ, ତମେ ବି ଫୁଡେଇ ହେଇଛ, ହେଆଡ଼େ ନିଘା କର, କେତେ ଲୋକ କାନେ ପିନ୍ଧିଛନ୍ ଯେ। ଆର୍ ମାଇଝି ଟୁକେଲ କେ କାଣା? ହେଟା ଷ୍ଟାଇଲ ମାରୁଛୁ। ଆମର ମାଇଝି ଟୁକେଲ ମାନଙ୍କରଟା ତ ତମେ ଫଲୋ କଲ ଗୋ। ଆଗ ଦୂତିକା ବୋଇଲେ ନନ୍ଦ ଦୁଲାଲ, ମାତା ପିତା ଗୃହସ୍ଥ ମତେ ପୁଛିଲ, ଶାରଦା ଅଟନ୍ତି ମୋହର ମାତା, ହଁ, ହଁ। ବିଶ୍ୱ ଅଟନ୍ତି ମୋହର ପିତା ଯେ ଭୈରବ ମୋହର ପତି। ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ, ତୁମ ପାଦେ ମୋର ଭକ୍ତି ଶ୍ରୀପତି, ଯୁଗେ ଯୁଗେ ଥାଉ ମତି ଗୋ। ମାମୁ ଗୋ, ଦୂତୀ କେନ୍ ଗାଁନ ଜନ୍ମ ହେଲେ? ହଁ, ହଁ। ତାପରେ କିଏ ତାକର ଘତା, କିଏ ତାକର ମା, କିଏ ତାକର ବୁଆ, କେନ୍ ମାସେ ଜନ୍ମ ହେଲେ, କିଏ ନାଁ ଦେଲେ ବୋଲିଥିଲେ। କିଏ ତାକର ବର ବୋଲ? ଆଗ ଅଶ୍ୱିନୀ ଶୁକ୍ଲ ପକ୍ଷରେ ହେଲି ଜନମ, ଅଶ୍ୱିନୀ ଶୁକ୍ଲ ପକ୍ଷରେ ହେଲି ଜନମ। ହଁ, ହଁ। ଗୁରୁ। କାଁ ତିନେ? ଅଶ୍ୱିନୀ ଶୁକ୍ଲ ପକ୍ଷରେ ହେଲି ଜନମ। ଗୁରୁବାର ଥିଲା ଦିନ ଗୋ ମୋହନ, ମତେ ପଦ୍ମ ଋଷି ଦେଲେ ନାମ। ଆଗ ମାମୁ, ଆର୍ କାଣା ପଚାରିଥିଲେ? ଛୁଆ ପିଲା। ଭୈରବ ତ ମରିଗଲା, ତ ଛୁଆ ପିଲା କେନ ପାଇଲେ? ହଁ। ତ କହିଲେ ଲାଜ ନାଇଁ ହେବେ? କାଁ କେ ଲାଜେ ହେବା? ସରପଞ୍ଚ ଇନ ଏକା ବାହାର କରିଦେମି ଯେ। ଏ ମା, ପଞ୍ଚାୟତର ସରପଞ୍ଚ ଇନ ଅଛନ୍। ସବଟା ପାତାଲୁ ଭାସି ଜାନିଛି। ଆଗ ଦୂତିକା ବୋଇଲା ହେ ମୋହନ। କାକା କନ୍ତିରା କାନୁ ଆନଛ କାଁ ଗୋ? ହାଁ? ଆଗ ଦୂତିକା ବୋଇଲା ହେ ମୋହନ, ହେ! ମୋର ବେଣୀ ପୁତ୍ର ନାମ କର ଶ୍ରବଣ। ସେ ରାଧା ବାକ୍ୟ ଗଲି ତୁମ ପାଶକୁ। କେତେ ବୁଆ? ରାଧା ବାକ୍ୟ ଗଲି ତୁମ ପାଶକୁ। କାନେ ନୁନ୍ ଲାଗିଛେ। ମତେ କହି ଦେଇଥିଲେ। ତୁମ ସଙ୍ଗେ ପ୍ରୀତି କେଳି କରିବାରୁ ଖଲ୍ୟକାର ହେଲା ଜନ୍ମ ଗୋ ମୋହନ, ଖଲ୍ୟକାର ହେଲା ଜନ୍ମ। କଳ୍ପ କୁଞ୍ଜରେ ରତି କରିବାରୁ, କଳ୍ପ କୁଞ୍ଜରେ ରତି କରିବାରୁ, ଉଦ୍ଧବ ହେଲା ଜନମ ଗୋ ମୋହନ, ଉଦ୍ଧବ ହେଲା ଜନମ। ଇନ୍ଦ୍ରଙ୍କର ସେବା ଯେ କଲେ, ଖଲ୍ୟକା ଯାଇ ବିବର ଖୋଲିଲେ। ହଁ, ହଁ। ପାଣ୍ଡବଙ୍କ ରକ୍ଷା ପାଇଁ ଗୋ ମୋହନ ଯଉସାଲା ଘରେ ରହି। ତ ବାବୁରେ, ଉଦ୍ଧବ ଯାଇକରି ଇନ୍ଦ୍ର ଭୁବନରେ ରହେଲେ। ହଁ। ଇନ୍ଦ୍ର ସେବା କଲେ। ଇନ୍ଦ୍ରଙ୍କର ସେବା କଲେ। ସେବା କଲେ। ଆରୁ ଖଲ୍ୟକର ଯାଇକରି ବିବର ଖୋଲିଲେ। ହଁ। ବିବର ବୋଇଲେ କାଣା? ଗୁଟେ ଗାତ, ମାନେ ଗୁଟେ ଖାଲଟେ ଖୋଲିଲେ। ଆଚ୍ଛା ବାବୁରେ। ପର୍ବତକେ ଯାଇକରି ଗୁଟେ ସୁରମୁଲଟେ ଖୋଲିଲେ। ଚତୁର୍ଗ୍ରହନୁ ଖାଣ୍ଡବ ବନ ତକ୍ ବାବୁରେ। ହଁ, ହଁ। ବରଷ ବରଷ ନାଇଁ। ଯଦି ଆମେ ଦିନେ ମାଏଟ୍ କୁଡ଼ଲେ, ହଁ, କେତେ ମାଏଟ୍ ବାହାରବା ବୁଲା? ଏ ବା, ଦିନେ କୁଡ଼ଲେ ଟ୍ରକ୍ ବାହାରୁଛେ। ଟ୍ରକ୍ ବାହାରି ଯିବା। ହଁ। ଯଦି ବରଷ ବରଷ ଧରି କୁଡ଼ଲେ କେତେ ବାହାରବା? ଟେରନ ଟେରନ ବାହାରବା ଫେର୍। ସେ ମାଏଟ୍ କାହିଁ ଗଲା? ଗଲା। ତମେ ଭକୁଆ ହଉଛ। କାହା? ଆଗ ମୁଇଁ ଆମର ବ୍ଲକ ନ ଠିକା କାମ ଆଇଛେ। ତ ମୁଇଁ ସେ ନିଜେ ଠିକାଦାର ହେଇଛେ ଗୋ ମୁଇଁ ଗୋ। ତ ଯେତ୍କି ମାଏଟ୍ କିନି ଇନ୍ଦିରାବାସ ମନୁଷ ପିଲା ଠିକାଦାର ଆସନ୍, ମାଇକିନା ଟିକେ ଠିକାଦାର। କାଣା ସେ ବୋଲସନ୍? ହଁ? କାଣା ବୋଲସନ୍? ଠିକାଦାର। ମାଝି ଟୁକୁନି। ଦେଖ, ନାଇଁ କହ, ଥୁତନା ଭାଙ୍ଗବା। ହଁ, ହଁ, ନାଇଁ କହେସନ୍ ଆରଟା। ହଁ, ଆରଟା କାଣା? ଠିକାଦାର। ଠିକାଦାର ହେ? ନାଇଁ, ଠିକାଦାର। ଠିକା କାମ ହେଇଛେ। ପିଲାମାନେ କହେସନ୍ ଠିକାଦାର। ହଁ। ଆର୍ ଟୁକେଲ ମାନକୁ ଠିକାଦାର ହିଁ ବୋଲବେ। 1100। ତ ସେ ଯେତ୍କି ମାଏଟ୍ କିନି, ଯେତ୍କି ଇନ୍ଦିରାବାସ ଆସଲା, ହେନ ଲଗେଇଦେଲି, ତ ମାଏଟ୍ ଆର୍ କେନ ପାଲା? ଆର୍ ବାକି ମାଏଟ୍ ଯାହା ଥିଲା, ଇଥର ଯେବେ ବର୍ଷା ହେଲା କିନି, ଘଡ଼ଘଡ଼ ଚଡ଼ଚଡ଼ି ମାରିକରି ଯେନ୍ ବାତ୍ୟା ହେଲା, ହେଟା ସବୁ ଉଲେଇ ନେଇକରି ତେଲ୍ ନଦୀ ଛପେଇ ଦେଲା, ଆର୍ ମାଏଟ୍ କାହିଁ ପାଇଲା? ଜାନିଛ ବେଲେ କହ, ନାହେଲେ ମୋର୍ ମାଇକେ ଆନିଦେବ ଯୋ। ଇଏ ଖାଲି ମାଇନ କଥା ଛିଡୁଛେ। ଆର୍ କିଛି ନାଇଁ ନ। ଆଗ ବ୍ରହ୍ମାଙ୍କ ବାମ ଅଙ୍ଗରୁ ମାରିଲେ ଶର, ବ୍ରହ୍ମାଙ୍କ ବାମ ଅଙ୍ଗରୁ ମାରିଲେ ଶର, ରକ୍ଷ ଭକ୍ଷ ଦୁହେଁ ଜନ୍ମ ହେଲେ ଅସୁର, ରକ୍ଷ ଭକ୍ଷ ଦୁହେଁ ଜନ୍ମ ହେଲେ ଅସୁର। ରକ୍ଷ ଯେ ମାଟିକୁ ରକ୍ଷଣ କଲା, ଭକ୍ଷ ଯେ ମାଟିକୁ ଭକ୍ଷଣ କଲା। ମୋହନ ଗୋ, ମୁଇଁ ତ ତୋର ଆଗେ ଦେଲି ପ୍ରମାଣ। ଯେବେ ଅବିଶ୍ୱାସ ହେବ ମନରେ, ଭାଗବତ ଯାଇ ଦେଖିବ ଥରେ। 22 ପୃଷ୍ଠାରେ ଅଛି ପ୍ରମାଣ। ମୋହନ ଗୋ, ଲେଖେ ଜମିଦାର ହୀନ। ଇଟା ଆକ୍ଚୁଆଲି ଆମର ଦୁତି। ଆମର ଦୁତି ବୁଲଛି। ତମକୁ ବି ଗୁଟେ କଥା ଦେ, ମୁଇଁ ତ ଦୁତି ଆଜେ ମତେ ଚିହ୍ନି ନାଇଁ ପାରଲ। ଯେ ମୋର୍ ମାଇକେ ଆନିଦେବ କି ନାଇଁ? ନାଇଁ ନା, ତମେ ଶ୍ରୀକୃଷ୍ଣ ଚନ୍ଦ୍ର କି 14-15 ଦୁଇଟା। କୃଷ୍ଣଚନ୍ଦ୍ର। ତମେ ଯଦି ପ୍ରକୃତରେ ଶ୍ରୀକୃଷ୍ଣ ଚନ୍ଦ୍ର, ତ ରାଧାକେ କାଁ ବୋଲସ? ରାଧା କାଁ ବୋଲସି? ହଁ, ଏ ମାଇ ବୋଲସ। ଯେ ରାଧା ଗୁଟେ କିଏ ଗୋ? ରାଧା କେ? ତମର କିଏ? ହଁ। ରାଧା ଆକ୍ଚୁଆଲି ମୋର୍ କନିଆ। ଇଏ ଡାଇରେକ୍ଟ ମୋର୍ କନିଆ ବୋଲିଦେଲା। ଆର୍ କାଁ ବୋଲବି? ଆର୍ କାଁ ବୋଲବି? ରାଧା କିଏ? ହଁ ଗୋ, ଆମେ ରାଧା ହେଲେ ଜୀବ, ମୁଇଁ ହେନି ପରମ। ଜୀବ ପରମ। କାହାନୁ ଛାଡ଼ିକି ରହି ନି ପାରେ ବେଲେ କାଣା ହେବା ଗୋ? କିଏ କାହାକେ ଛାଡ଼ି, ଆର୍ ମତେ ସେ କେନ୍ତା ଛାଡ଼ି କରି ରହିଯ ଆସ ଗୋ? ତମର ଆଡ଼ୁ ମୁଇଁ ବି ତ ଦୁଇଟା ଛୁଆ ପାଇଛେଁ। ମୋର୍ ମାନ୍ୟ ଆଗୋ, ଯଦି ମୋର୍ ମାନ୍ୟ ଧରବ, ଯଦି ମୋର୍ ମାନ୍ୟ ଧରବ, ହଁ, ମହାନ ମୁସ୍କିଲ ହେଇଯିବା। ହଁ। ବୁଝିଲ, କାଏଁଥି ଲାଗି? ହଁ। ରାଧା ଆର୍ କୃଷ୍ଣ ଇମାନେ ଯୁଗେ ଯୁଗେ ଅବତାର ହେଇଛନ୍। ଆଗୋ, ଝିଆରୀ ବୋଲମି ବି, ମାଇ ବୋଲମି ବି, କନିଆ ବୋଲମି ବି, କେନ୍ଟା କହେମି? ଆର୍ ବୁହେନ୍ ବୋଲମି ବି। ରାଧା କୃଷ୍ଣ ଯଦି ଜୀବ ପରମ, ସତ୍ୟ, ତ୍ରେତୟା, ଦ୍ୱାପର, କଳି, ଇ ଚାରି ଯୁଗେ ରାଧା କୃଷ୍ଣ କେନ୍ କେନ ଥିଲେ, କାଁ କାଁ ରୂପ ନେଇଥିଲେ, ହେଟା ଯଦି କହବ ବୋଲେ ସିନା କୃଷ୍ଣଚନ୍ଦ୍ର ବୋଲି ମୁଇଁ ନା ହେଲେ ବିନକାନ ଜରି ବେଟୁଟେ ଇଟା ନାଇଁ ବୋଲେ। ସବେ ଜାନିଛନ୍ ହେଟା। ସବେ ଜାନିଛନ୍ ହେଟା। ଦ୍ୱାପର ଯୁଗେ ରାଧା କୃଷ୍ଣ ବୋଲି କରି। ନା ବୁଝ ଗୋ। ନାଇଁ ଗୋ। ସେ ଜୀବ ତୁମେ ପରମ ପରବ୍ରହ୍ମ। ସେ ଜୀବ ତୁମେ ପରମ। ସେ ଜୀବ ତୁମେ ପରମ ପରବ୍ରହ୍ମ। ସେ ଜୀବ ତୁମେ ପରମ। ଜୀବର ବିସ୍ତାର 56 ଯୋଜନ, 16 ଗୁଣ ଅଟେ ମୋହନ। କୃଷ୍ଣ ହେ, ରାଧା କୃଷ୍ଣ ନୁହେଁ ଅଭିନ୍ନ। କୃଷ୍ଣ ହେ, ରାଧା କୃଷ୍ଣ ନୁହେଁ ଅଭିନ୍ନ। ସତ୍ୟ ଯା ତ୍ରେତୟା ଦ୍ୱାପର ଯେ କଳି, ବ୍ରହ୍ମଘର କହ ମୋହନ। ହଏ, ହଏ। ସତ୍ୟ ଯା ତ୍ରେତୟା ଦ୍ୱାପର ଯେ କଳି, ବ୍ରହ୍ମଘର କହ ମୋହନ। ବ୍ରହ୍ମଣୀ ପୁରାଣେ ଏ କଥା ପ୍ରମାଣ, ଏହି କଥାଟି ବ୍ରହ୍ମ ଜ୍ଞାନ। କୃଷ୍ଣ ହେ, ରାଧା କୃଷ୍ଣ ନୁହେଁ ଅଭିନ୍ନ। ଇଟା ଯଦି କହିଦେବ ତାହେଲେ ତମର ମାଇକେ ଦେମି। ସତେ କାଁ ଗୋ? ହଁ ଗୋ। ଯେ ଆଇଲେ କହିଦେଲେ। ଉଧାରି ନେ ଗୋ ଧନ, ପଇସା ଦେଲେ ନଗଦା ନୁଗଦି ଖାଇବ ପାନ। ଚାରିଟା ପାନ। ଯେ ଆଗୋ। ହଁ। ପହଲା। ହଁ, ହଁ। କାଁ ହେଲା? ତ ବାବୁରେ, ଯଦି କହିଦେମି, ଯାହା ଜାନିଥିମି କହିଦେମି, ନି ଆନଲେ କେନ୍ତା କରମି ଜାନିଛ? କରବ? ମରା ରେ ଖାଇଦେମି, ହେତକେ ଜାନୁଥିବୁ। ଠିକ୍ ହେବା, ଠିକ୍ ହେବା, ଠିକ୍ ହେବା। ଆର୍ ଦୁଇ ଦିନିଆ ପ୍ରୀତି କରି କେତେ ବିଶ୍ୱାସ କରିଥିଲି ଦୂତୀକେ ଦେଖ ତ, ଆହା, କେଡ଼େ ଦୁଃଖର କଥା। ହାତ୍ ଛାଡ଼ି ନାଇଁ ଦେବୁ, ଏତି ମୋର୍ ସପନ ଥି ଜୀବନ ଥି ଅଛୁ ରେ ରହିଥିବୁ। ମତେ ଦୂତୀ ଦେଲେ ଭଲ୍ ଲାଗ୍ସି, ମା ହବ। ବିଶ୍ୱାସ କର, ଭଲ୍, ବହୁତ ଭଲ୍ ଲାଗ୍ସି। ମତେ ଭଲ୍ ନାଇଁ ଲାଗେ, ତୁଇ ଭଲ୍ ପାଇଲେ। ମରା ରେ ରାଧା ନି ହେଲେ ଖାଇଦେମି ହେତକେ ଜାନୁଛୁ, ପାପ୍ ଲାଗ୍ବା। ଆରେ ଖାଇଦେଲେ ଗେନ୍ଧା ଖାଇଯିବୁ। ଖାବୁ ଆଉ ମୁଇଁ ପଲଉଛେଁ। ମରା ରେ ଖାଇଦେଲେ ତୁଇ ପସ୍ତେଇ ହେବୁ। ଭଲ୍ ଯଦି ପାଉଛୁ, ଏ ସୁନା ଭଲ୍ ପାଉଥିବୁ। ମୋର୍ କସମ୍ ଖାଇଛୁ, ଏ ସୁନା ଧୋକା ନାଇଁ ଦେବୁ। ମରା, ମରା ରେ। ଦୂତୀ ଗୋ! କାଇଁ ପଳେଇ ଗଲେ କେଁ? ଆର୍ ନାଇଁ। ତୁଇ କାଁ କାଁ ବୋଲି ଦେଲୁ, କାଣା କରି ଯେ? ମିଠା ଖରା ଧାନ ନା ପୂଜା କାଁ କରବା ରେ ବୁଆ? ଖାଇ ଦେମି ଘାଣ୍ଟେ ଜାନୁଛି ମୋରା, ମୋରା ରେ, ଖାଇ ଦେମି ଘାଣ୍ଟେ ଜାନୁଛି ବୋ। ଆଜି ଦିନିଆ ଦିଦି ଧରି ଛାଡ଼ି ନାଇଁ ଦେବୁ, ତୁଇ ମୋର୍ ସପନ୍ଥି ଜୀବନ୍ଥି ଅଛୁ ରେ ରହିଥିବୁ। ମୋରା, ମୋରା ରେ, ଖାଇ ଦେମି ଘାଣ୍ଟେ ଜାନୁଥିବୁ। ମୋରା, ମୋରା ରେ, ଖାଇ ଦେମି ଘାଣ୍ଟେ ଜାନୁଥିବୁ। ଆଗୋ ଦୂତୀ! ଦୂତୀ! ମୋହରା ମୁଇଁ ନାଇଁ ପଚରେ, ମୋହରା ଖାଇବୁ ବୋଲି ମୁଇଁ ନାଇଁ କହି। ହଏ ଯେ, କାଁ କରି ତୁମେ ଯାଇଛ ବୋଲଛେ ଏତ୍କି ବେଲ୍ ତ? କାଁ ସେ ମୋହରାଟା ପଚରାବ? ଦୂତୀ ଦେଇଛେ। ଇ ମଜା ଥି ନାଇଁ ନ ମଜା, ଇ ମଜା ଥି ନାଇଁ ନ ମଜା ଗୋ ଦୂତୀ। ମନ୍ କେ ବୁଝା ଗୋ ଦୂତୀ, ମନ୍ କେ ବୁଝା। ଇ ମଜା ଥି ନାଇଁ ନ ମଜା, ଇ ମଜା ଥି ନାଇଁ ନ ମଜା ଗୋ ଦୂତୀ। ମନ୍ କେ ବୁଝା ଗୋ ଦୂତୀ, ମନ୍ କେ ବୁଝା। ତୋର୍ ଦୂତୀ ଦେଇଛେ ମୁତି। ହଁ, ଯେଇ ବି ଥିବେ ବାବୁ, କାଁ କରି ଏଟା ବୁଆ। 1100 କାଁ ହେଲା, ଏତ୍କି ଉତ୍ପାତ ହେଇ ମରୁଛୁ? ଏ ସମ୍ବଲପୁର ନ ଉତ୍ପାତ ହେଲୁ ଆରୁ ମତେ ଦୋଷ ଦେଲୁ ଆର୍ 1100। ଯୁଗେ ଯୁଗେ ବଦନାମ ଦେଇଦେଲୁ ଆର୍ ଉଡ଼ି ଦେଲୁ କାଇଁକି? ଇ ମଜା ଥି ନାଇଁ ନ ମଜା, ଇ ମଜା ଥି ନାଇଁ ନ ମଜା ଗୋ ଦୂତୀ, ମନ୍ କେ ବୁଝା ଗୋ ଦୂତୀ, ମନ୍ କେ ବୁଝା। ମନ୍ କେ ବୁଝା ଗୋ ଦୂତୀ, ମନ୍ କେ ବୁଝା। ମନ୍ କେ ବୁଝା ଗୋ ଦୂତୀ, ମନ୍ କେ ବୁଝା। ବାବୁରେ, ତ କାଣା ହେଇଛେ? କାଁ ହେଲା? ଆଗୋ ସତ ଯୁଗେ ନରସିଂହ, ଆର୍ କମଲା ମୋ ପ୍ରାଣ ଧନ ଗୋ, କମଲା ମୋ ଜୀବର ଜୀବନ। ସତ୍ୟ ଯୁଗେ ନରସିଂହ ଅବତାର ହେଇଥିଲି। ହଁ, ହଁ। ଆର୍ କମଲା କେ? ଏ ରିପିଟ କରି କରି କହୁଥିବ, ଥରେ ତ କହ ତ। ନାଇଁ, ବିହା ହେଇଥିଲି ବୋଲଛେ। ହଁ, ଯେ ଥରେ ତ। ଆର୍ ମୁହାଲାକ ବିନ୍ଧି କରି। କେନ୍ତା ଲାଗ ବିନ୍ଧିଲୁ ର, ବାଜବା। ମୁହାଲାକ ବିନ୍ଧି କରି, କନି ମୋର୍ ଭାରି ଜାଗ ଦୂତୀ, ମନ୍ କେ ବୁଝା, ମନ୍ କେ ବୁଝା ଗୋ ଦୂତୀ, ମନ୍ କେ ବୁଝା, ମନ୍ କେ ବୁଝା ଗୋ ଦୂତୀ, ମନ୍ କେ ବୁଝା। ଦୂତୀ, ସତ୍ୟ ଯୁଗ ସରିଗଲା, ଆର୍ ତ୍ରେତୟା ଯୁଗ କାଣା ହେଲା ଜାଣିଛ କେ? କାଁ ହେଲା? ଆଉ ତ୍ରେତୟାରେ ମୁଇଁ ରାମ, ଇ ସୀତା ମୋର୍ ଜୀବର ଜୀବନ ଗୋ, ସୀତା ମୋର୍ ଆଖି ସପନ। ସତ୍ୟ ଯୁଗେ ରାମ ଅବତାର ହେଇଥିଲି ଏବଂ ଶିବ ଧନୁ ଭାଙ୍ଗି କରି, ଶିବ ଧନୁ ଭାଙ୍ଗି କରି, ଜାଗ ଦୂତୀ, ମନ୍ କେ ବୁଝା, ମନ୍ କେ ବୁଝା ଗୋ ଦୂତୀ, ମନ୍ କେ ବୁଝା।